ଆଉ ଇଟା ହେଲେ ଦାଦା। ଦାଦା, ଜୁହାର। ଜୟ ମା ସମଲେଇ। ଆଜି କାଣା ଦେଖମା ଦାଦା? ଦେଖ, ସବକର୍ ଡିମାଣ୍ଡ ଉପରେ ଯେନ୍ତା ସମ୍ବଲପୁରୀ ଶାଢ଼ୀ ବିହାଘରେ ବେଭା ଦେବାର୍ କେ 500 ନୁ ଚାଲୁ କର୍ମା। 500 ନୁ ଷ୍ଟାର୍ଟ କର୍ମା ନା? 500ରେ ବି ପଲେଇ ଆସୁଛି ନା? ସବୁ 500 ଟଙ୍କା ଦେଖ। ଇଟା ଦେଖୁନ୍, ସବୁ 500 ଟଙ୍କା। ଏ ସବୁ 500 ଟଙ୍କା ଦେଖ। ଏ ଯେନ୍ ନେବ 500 ଟଙ୍କା। ଯେନ୍ଟା ଇଟା ସବୁ ନେବେ, ସବୁ 500 ଟଙ୍କାରେ ପଲେଇ ଆସୁଛେ ଦେଖୁନ୍। ତାର ଆଇବା ଫିର୍ ଡାଇରେକ୍ଟ ଇଟା 600 ବାଲା ଆଇବା ଦେଖ। ଏ 500 ନୁ ଚାଲୁ, 600, 700, 800 ସବୁ ଦେଖ, ଦେଖ। 500 ନୁ ଷ୍ଟାର୍ଟ ହେଇଯାଉଛି ନା? 600 ଆଇବା, ଫିର୍ ଆଇବା ଆମର ନିକେ 700 ଟଙ୍କା ଦେଖ। ଇଟା ଦେଖୁନ୍, 700ର କଲେକ୍ସନ୍। ଲମ୍ବା ଚଉଡ଼ା କଲର ଗ୍ୟାରେଣ୍ଟି। 12 ହାତ ପଲେଇ ଆସବା ନା? ପୁରା ଗ୍ୟାରେଣ୍ଟି। ଇଥି ଲମ୍ବା ଚଉଡ଼ା ବି 12 ହାତ ପଲେଇ ଆସବା, କଲର ଗ୍ୟାରେଣ୍ଟି। ଅଛି ଦେଖ। ଯାହାକେ ପସନ୍ଦ ହଉଛି, ଅର୍ଡର କରବେ। ନେଇ ପାରବ, ହୋଲସେଲ ରେଟ୍ ଡାକବା ଆଉ କଷ୍ଟମର ବି ନେଇ ପାରବେ। ବିହାଘରିଆ ବି ନେଲେ ରେଟ୍ ହୋଲସେଲ ରେଟ୍ ନୁ, ଇଟା ହୋଲସେଲ ଗୁଦାମ ହେ, ଲଭଲି ହ୍ୟାଣ୍ଡଲୁମ୍ ତ ହୋଲସେଲ ଗୁଦାମ ହେ। ଗୁଦାମ ହେ। ଦାଦା, ତୁମର ଆଡ୍ରେସଟା ପୁରା ଟିକେ କହିଦେବ। ସମ୍ବଲପୁର ସମଲେଇ ମନ୍ଦିର ନୁ ଘର ହଉଛେ 100 ମିଟର। 100 ମିଟର। ଯେ ବି ଆସବେ, ଆମକୁ ଫୋନ କରବେ, ଆମେ ତାଙ୍କୁ ପୁରା ଗୁଟା ଲୋକେସନ ଦେଇଦେମୁ। ଆଜ୍ଞା। ଦେଖୁନ୍, ଇଟା ଆଏବା ମାତ୍ର 700 ଟଙ୍କା। ଇଟା 700 ଟଙ୍କାରେ ଦେଖୁନ୍, କେତେ ବଢ଼ିଆ କଲେକ୍ସନ। ପୁରା ହୋଲସେଲ ରେଟ୍, ଆପଣ ଦିଆ ନିଆ ଏଖେନ୍ ବିହାଘର ଆସୁଛେ ନା? ଦେଖୁନ୍, ମାତ୍ର 1000 ଟଙ୍କା। ଇଟା 1000 ଟଙ୍କାରେ ଦେଖୁନ୍ ଶାଢ଼ୀ। ଇତାର କଲର ଅପସନ ମିଲିଯିବା। ହଁ। କଲର ଚାର୍ଟ ମାନେ ବି ଖୋଜୁଛନ୍ ବେଲେ। ଦେଖ, 1300 ଟଙ୍କା। ଇଟା 1300 ଟଙ୍କା। ବିହାଘରିଆ ସେଟ୍ ପୁରା ଦେଖୁନ୍, ଇଏ 1300। ଇଟା ବିହାଘରିଆ ସେଟ୍ ଆଜି ଦେଖା ହଉଛେ ଦେଖୁନ୍, ଇଟା 1300 ଟଙ୍କା। ଦେଖ, ଇଟା ବି 1300 ଟଙ୍କା। ଇଟା ବି 1300 ଟଙ୍କାରେ ଦେଖୁନ୍। ତାର ବେଣ୍ଡଲ ଅଛି। 1300 ଟଙ୍କାରେ ବ୍ଲାଉଜ ପଲେଇ ଆସୁଛି। ହଁ, ଦେଖୁନ୍, ବେଣ୍ଡଲ ଅଛି। ଏନ୍ତା ଯେ ଗୁଟେ ନିଅ କି 10ଟା, ରେଟ୍ ଗୁଟେ ରେଟ୍ ହେ। ଗୁଟେ ରେଟ୍ ହେ ନା? ହଁ। 1000 ଟଙ୍କାରେ। ହଁ। ନା, ହେଟା 1300 ଟଙ୍କା। ହେଟା 1300। 1300 ଟଙ୍କାରେ ବ୍ଲାଉଜ ପଲେଇ ଆସୁଛି। ଦେଖ। ଲୋକ୍ 3000, 4000, 6000 ଏନେ ମିଲୁଛେ। ଦେଖୁନ୍, ମାତ୍ର 1500 ଟଙ୍କା ଦେଖ। ମାତ୍ର 1500 ଟଙ୍କାରେ ଦେଖୁନ୍। ତାର ବି କଲର ଅପସନ ଅଛି। କାରିଗର ଏଟା, ହଁ, କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, କଲର ଦେଖୁନ୍। ଇଟା ସବୁ ବିହାଘରିଆ ଲାଗି ଦେଖା ହଉଛେ। ଏବେ ତ ବିହାଘର ମାନେ ଆସୁଛେ, ଆପଣ ଦିଆ ନିଆ କରିପାରିବେ। ଆଉ ଗୋଟେ 1300ରେ ଆଉ ଗୋଟେ ଶାଢ଼ୀ ଦେଖୁନ୍, କେନ୍ତା ଲାଗୁଛେ, ପ୍ଲେନ୍ ଧଡ଼ିରେ ସପ୍ତା ଅଛି, 1300 ଟଙ୍କା। ଇତାର ବି କଲର ଅପସନ ଆଇଯିବା। ଇତାର ବି କଲର ଆପଣଙ୍କୁ ମିଲିଯିବା। ଯେନ୍ଟା ଭଲ୍ ଲାଗବା ଆପଣଙ୍କୁ, ସ୍କ୍ରିନଶଟ ନେଇଯିବେ, ହ୍ୱାଟ୍ସଆପ ନମ୍ବରରେ ପଠାବେ ତାଙ୍କୁ। ଟଙ୍କା ମାତ୍ର। ଏ 2300 ଟଙ୍କା ମାତ୍ର ଦେଖୁନ୍। ଏନ୍ତା ତ ଆମର ଶାଢ଼ୀ ପୁରା ଏଇ ସବୁ ଶାଢ଼ୀ ବହୁତ ଅଛି। 1300, ବହୁତ ଅଛି ନା? 1600, 1700, 1800, 2000, 2200 ବହୁତ ଅଛି। ପୁରା ଖେଞ୍ଚି ଖେଞ୍ଚି ଭରିଛେ ସବୁ ଶାଢ଼ୀ ମାନେ। ପ୍ଲସ୍ ଆଜି ଆମେ ଦେଖମା ଯୁଡ଼ା ଶାଢ଼ୀ କେଟା, ଯେନ୍ ବିହାଘରେ ଦେସନ୍। ଦିଆ ନିଆ ଲାଗି ନା? ହଁ। ଦେଖ, ଇଟା ସବୁ ଯେନ୍ଟା ବି ଦେଖାମୁ 3000 ଭିତରେ ଅଛି। 3000 ଭିତରେ? ଆମକୁ ଯେନ୍ଟା କହିବେ ଫଟୋ ଦେଇଦେମା, ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀ। ଯୁଡ଼ା ଦେଖୁନ୍ କେନ୍ତା ଲାଗୁଛେ। ଶାଢ଼ୀ ଦେଖୁନ୍, 3000 ଭିତରେ ପଲେଇ ଆସବା ଇଟା। ବିହାଘରେ ଦେବାର୍ ଲାଗି। ବିହାଘରେ ଦିଆ ନିଆ ଶାଢ଼ୀ ଇଟା ଦେଖାଉଛେ। ଆର୍ ଲମ୍ବା ଗ୍ୟାରେଣ୍ଟି। ଲମ୍ବା। ବିହାଘର ଲାଗି ଆଇଲେ ଆଉ ଟିକେ ଟିକେ ବି ଡିସକାଉଣ୍ଟ ହେବା। ହେଇଯିବା ନା? ବେଶୀ ଯଦି ଶାଢ଼ୀ ନଉଛନ୍ ବେଲେ। ଆର୍ ଦେଖ, କେନ୍ତା ଲାଗୁଛେ ଦେଖ। ଶାଢ଼ୀ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ପିନ୍ଧିଲେ ପୁରା ଚମକି ଯିବା ନା ଦାଦା? ହଁ, ଯୁଡ଼ା ଶାଢ଼ୀ। ଏନ୍ତା ପୁରା ଭରିକିରି ଅଛି। ଏନ୍ତା ଶାଢ଼ୀ ସବୁ ଦେଖୁନ୍, କେତେ ଭରିକିନା ଇଟା ଅଛେ। ଏଛେନ୍ ଦେଖାମା ବ୍ଲାଉଜ ପିସ୍ ଶାଢ଼ୀ, ଯେନ୍ତା ଡିମାଣ୍ଡ ଥିଲା ଗୁଡ଼ାଦୁ। ଇଟା ବି ଯୁଡ଼ା ଯୁଡ଼ା ଅଛି, ଆମେ କେତେ ଦେଖେଇନି, ଡିଜାଇନ ଦେଖୁନ୍। ମାତ୍ର 4200 ଟଙ୍କା। 4200 ଟଙ୍କା ମାତ୍ର ଦେଖୁନ୍ ଦିଟା ଶାଢ଼ୀ। 4200। ଇଟା ଦେଖୁନ୍, 3800 ଟଙ୍କା। ଇଟା 3800 ଟଙ୍କାରେ ଦେଖୁନ୍ ଶାଢ଼ୀ। ଦେଖୁନ୍, 3800 ଟଙ୍କା। ଫେର୍ ଦେଖମା ଏଛେନ୍ ଆମେ ଡବଲ ବର୍ଡର ଦେଖାମା। ଡବଲ ବର୍ଡର ନା? ହଁ, ଯେନ୍ଟା ନେବ 5000 ଟଙ୍କା। ଯେନ୍ଟା ନେଲେ 5000 ଇଟା। 5000 ଏଛେନ୍ ଦେଖ। ତାର ବି ଯୁଡ଼ା କଲେ ଯୁଡ଼ା ଦେମୁ। ଏ ନର୍ତ୍ତକୀ ଡିଜାଇନ ଅଛି ନା? ହଁ। ଇଟା ମାଛ ଡିଜାଇନ ଅଛେ ଦେଖୁନ୍। ନାଇଁ, ମାଛ ଇଟା ଫୁଲ ଧଡ଼ି ଇଟା। ନାଇଁ, ନାଇଁ, ଇ ସାଇଡ୍ ଏଇଟା। ହଁ। ଯେନ୍ଟା ନେବ ଏଟା 5000 ଟଙ୍କା ଦେଖ। ଯେନ୍ଟା ନେଲେ ଏଇଟା ସବୁ 5000 ଟଙ୍କାରେ ଷ୍ଟାର୍ଟ ହେଇଯାଉଛେ ଦେଖୁନ୍। ଅଛେ ଦେଖୁନ୍, ଗୁଟେ ଦୁଇଟା ନାଇଁ, ଆଠଟା 10ଟା କଲର, ଆଠଟା 10ଟା ଡିଜାଇନ ଦେଖୁନ୍। ଏଇଟା ଯେନ୍ଟା ନେବ 5000 ଟଙ୍କା ଦେଖୁନ୍। ଯେନ୍ଟା ନେଲେ 5000 ଟଙ୍କା, ଯେନ୍ଟା ପସନ୍ଦ ଲାଗୁଛେ ଆପଣମାନଙ୍କୁ, ସ୍କ୍ରିନସଟ୍ ନଉନ୍ ଆଉ ଡେରି ନାଇଁ କରିକିନା ହ୍ୱାଟ୍ସଆପ୍ରେ ତାଙ୍କୁ ପଠଉନ୍। ଇ ବିହାଘରର ସେଟଅପ୍ ଦେଖଉଛୁଁ। ପ୍ଲସ୍ ଇଟା ଦେଖନୁ, ଇନ ଅଟକିରେ ଆସନ୍ ଦେଖାମା, ଯେନେ ତାଙ୍କର ଡିମାଣ୍ଡ ଥିଲା କି ପାଟଲି। ପାଟଲି ପାଟ। ହେଇଟା ଦେଖାମା। ସମସ୍ତେ ଚାହେଁସନ୍ ପାଟଲି ପାଟ ଟିକେ। ଖୁଲିକେ ଦେଖାମା, ବାକି ତାର କଲେକ୍ସନ ଦେଖାମା। ପାଟଲି ପାଟ ବଏଲେ ଦାଦା କେତେରୁ କେନ୍ତା ଆସୁଛେ ଟିକେ ବତା। ମାତ୍ର 4000 ଟଙ୍କା। ମାତ୍ର 4000 ନା? ଦେଖ କେନ୍ତା ଲାଗୁଛେ ପାଟଲି ପାଟ। ଇଟା ପାଟଲି ପାଟ ଦେଖୁନ୍। ଇଟା ପାଟଲି ପାଟ କହିଲେ ମିଟରେ କାମ ରହେସି, ବାକି ଟୋଟାଲ ବଡି ଲାଇନିଂ ରହେସି। ଇଟା ଲାଇନିଂ ରହେସି ନା? ହଁ, ଗୁଟା ଦେଖେଇ ଗୁଟେ ଜାନି ପାରବେ। ସମସ୍ତେ କହେସନ୍ କି ପାଟଲି ପାଟ ବଏଲେ ପୁରା ବଡି ଯାକର ଥିବା ବୋଲି। ଇଟା ଆଞ୍ଚଲ, ଇଟା ବ୍ଲାଉଜ, ଆର୍ ଇ ଯେନ୍ ଅଛେ କାମ ମାନେ ଇଟା ସବୁ ରହେବା। ବଡି ଯାକର ନା? ବଡି ଯାକ ରହେବା, କୋଉଥି ରହେବା। ହଁ। ଖାଲି ଇ କାମ ଯେନ୍ ଅଛେ, ଇ କାମ ଯେନ୍ ଅଛେ, ଇ କାମଟା ଖାଲି ରହେବା, ମିଟରେ କାମ ରହେସି, ହେଟା ଖାଲି ସୋଲଡରରେ ରହେବା। ସୋଲଡରରେ ରହେବା ନା, ଯେନ୍ଟା କି କାନି ପଲେଇ ଆସୁଛେ ଆମର। ଦେଖୁନ୍। ଇଟା ଧଡ଼ି ସପ୍ତା ମାନେ ଦେଖୁନ୍, ଘରକେ ଆସବେ ବେଲେ ନେବେ 7300, ତମର ଭିଡିଓ ଦେଖିକରି ଆଏବାର। ଆଜ୍ଞା। ହେଲା। ଦେଖୁନ୍ ଇଟା, ଯେ ଭିଡିଓ ଦେଖିକିନା ଆସୁଛନ୍, 7300 ଟଙ୍କା, ଯଦି ଭିଡିଓ ଦେଖିକିନା ଆସବେ ବେଲେ ଆପଣମାନଙ୍କୁ ମିଲିଯିବା ଇଟା। 7300, ଇଟା ହୋଲସେଲ ରେଟ୍ ବି ହୋଲସେଲ ରେଟ୍ ଲାଗୁଛେ, ଦେଖୁନ୍। ଇଟା ସବୁ ହୋଲସେଲ ରେଟ୍ରେ ଲାଗିଯିବା ଆପଣଙ୍କୁ। ଆମେ ପାଟଲି ପାଟର ଡିଜାଇନ ଅପସନ୍ ଦେଖ। ପାଟଲି ପାଟ ଦେଖୁନ୍, ଇଟା ଦାଦା ଖୋଲୁଛନ୍ ଗୁଟେ ଗୁଟେ କି। ଯେନ୍ଟା ବି କହେବେ, ଆମେ ଗୁଟା ଫଟୋ ଦେଇଦେମା, ଜାନି ପାରବେ। ହ୍ୱାଟ୍ସଆପ୍ ନମ୍ବର ମେନସନ୍ କରାହେଇଛେ, ସେଥି ପଠେଇଦେବେ। ଏ ସବୁ ପାଟଲି ପାଟ ହେ। ବିହାଘରେ ବ୍ୟବହାର ଦେବାର ସବୁ। କଲର୍ ମାନେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଅଛେ। ଆଉ ଯେନ୍ଟା ପସନ୍ଦ କରୁଛନ୍ ସ୍କ୍ରିନସଟ୍ ନଉନ୍, ସବୁବେଲେ ଆଭେଲେବୁଲ୍ ନାଇଁ ରହେ। ଆଉ ଭଲ୍ ଭଲ୍ ଡିଜାଇନ ମାନେ ବି ଆହୁରି କଲେକ୍ସନ୍ ଆସୁଛେ। ପ୍ଲସ୍ ଇ ପାଟଲି ପାଟ ଯଦି ତମର ଭିଡିଓର ସ୍କ୍ରିନସଟ୍ ଦେଇ ଆନବା, ଘରକେ ନେଇ ଆଏବା, ଆଜ୍ଞା। 200 ଏକ୍ସଟ୍ରା ଅଫ୍ ହେବା। 200 ଏକ୍ସଟ୍ରା ଅଫ୍ କରୁଛନ୍। ଅଫର୍ ଦେଖୁନ୍, ଧମାକେଦାର ଚାଲିଛେ। ଯଦି ପାଟଲି ପାଟ ଇଟା ଆପଣଙ୍କୁ ଭଲ୍ ଲାଗୁଛେ, ସ୍କ୍ରିନସଟ୍ରେ ଯଦି ଆପଣ ହ୍ୱାଟ୍ସଆପ୍ରେ ତାଙ୍କୁ ପଠଉଛନ୍, ସେ 200 ଟଙ୍କା ଇଠାନୁ ଅଫ୍ କରିଦେବେ। କଲର୍ ଚାର୍ଟ ଦେଖୁନ୍, କଲର୍ ଅପସନ୍ ମାନେ କେତେ ସୁନ୍ଦର ସୁନ୍ଦର ଦେଖାଯାଉଛେ। ହୋଲସେଲ ନେ ବି ହୋଲସେଲ ରେ ଦିଆ ହଉଛେ ପୁରା। ପୁରା ହୋଲସେଲ ନା ଦାଦା? ଏ ଗୁଟା ସେଟ୍ ସବୁ ମିଲସି। ହଁ। ଆଉ ଇଟା ନାଇଁ କି, ଇଟା ହୋଲସେଲ ଦୁକାନ। ହୋଲସେଲ। ଆପଣ ଯିଏ ବି ଜାନବେ, ନେଇ ଆଇବେ, ଜାନି ପାରବେ ଇନ ରେଟ୍ କେନ୍ତା ଅଛେ। କେନ୍ତା ଅଛେ ନା? ବାର୍ଗେନିଂ କରବାର୍ କେ ମୌକା ବି ନାଇଁ ଦଉଁ ଆମେ ଶାଢ଼ୀର। ଏନ୍ତା ରେଟ୍ ମାନେ ଲଗାମୁ ଯେ। ଶାଢ଼ୀ ଦେଖୁନ୍, ଏନ୍ତା ଅଛେ, ସବୁ ହେଲା ପାଟଲି ପାଟ। ଇଟା ସବୁ ପାଟଲି ପାଟ ଦେଖଉଛନ୍, ଦେଖୁନ୍। କେତେ ବଢ଼ିଆ ବଢ଼ିଆ କଲର୍, ଟିକେ ପାଖୁ ଦେଖି ଦଉନ୍, କେତେ ବଢ଼ିଆ ଅଛେ। ପ୍ଲସ୍ ଆମର ଇନୁ ଦେଖଉଛୁଁ, ଦୁଇ ଚାରଟା ଭଲ୍ ଡିଜାଇନ ଜାନିଥିବେ, ଯେନ୍ଟା ମିଲସି, ଆର୍ ଦେଖୁନ୍। ମିଲସି ନା? ଇଟା କଟନରେ ଆସୁଛେ ନା? କଟନରେ ଆଇବା, ଦେଖୁନ୍ ଶାଢ଼ୀ କେନ୍ତା ଦିଖୁଛେ। ଇଟା ସପ୍ତା ଡିଜାଇନ ନା? ସପ୍ତା ଅଛେ, ପ୍ଲସ୍ ଇନୁ ୱାର୍କ ଅଛେ, ଦେଖୁନ୍। କେତେ ବଢ଼ିଆ ୱାର୍କ ଦେଖୁନ୍, ଶାଢ଼ୀ ଦେଖିଲେ ତ ଲୁଭେଇ ଯିବେ ପୁରା ଦୁକାନ କେ ଆଉ ଯେ ନି। ମାତ୍ର 8500। 8000 ଟଙ୍କାରେ ଦେଖୁନ୍। ନାଇଁ, 9500, ସରି। 9500 ଟଙ୍କା, ସରି। ଦେଖୁନ୍, ଏନ୍ତା ଷ୍ଟାଣ୍ଡାର୍ଡ ବର୍ଡର ଆମର ବହୁତ ଅଛେ, ଶାଢ଼ୀ ଦେଖ କେନ୍ତା ଲାଗୁଛେ ଯେ। ଇଟା ଦେଖୁନ୍ ଗୁଟେ ଷ୍ଟାଣ୍ଡାର୍ଡ ବର୍ଡର। ଇଟା ବି ୱାର୍କ ହେ। ୱାର୍କ ଅଛେ ନା? ହଁ, ବ୍ଲାଉଜ ପିସ୍ ରେ ୱାର୍କ ହେ, ଦେଖ। ଦେଖୁନ୍ ଶାଢ଼ୀ କେତେ ବଢ଼ିଆ ବଢ଼ିଆ ଅଛେ, ଆଉ ବ୍ଲାଉଜ ବି ଆପଣଙ୍କୁ ୱାର୍କରେ ମିଲି ଯାଉଛେ। ସମସ୍ତେ ଏବେ ସପ୍ତା ଡିଜାଇନ ଷ୍ଟାଣ୍ଡାର୍ଡ ବର୍ଡର ଖୁଲୁଛନ୍, ଆଉ ତାପରେ ବର୍ଡର ତ ଆମ ଗୋଦାମ। ହଁ, ପୁରା ଦେଖୁନ୍, ପୁରା ଗୋଦାମ। ଦେଖୁନ୍ କେତେ କେନ୍ତା ଅଛେ ଯେଟା ସିଙ୍ଗଲ। ପୁରା ଶାଢ଼ୀ ମାନେ ଦେଖୁନ୍ କେତେ ଖେଚି ଖେଚି ରଖା ହେଇଛେ ସବୁ। ମାତ୍ର 6500 ରେ ଶାଢ଼ୀ ପାଇବେ। 6500 ଟଙ୍କାର ଶାଢ଼ୀ ଦେଖୁନ୍ ଖାଲି। କେନ୍ତା ଲାଗୁଛେ ଦେଖୁନ୍। କେତେ ବଢ଼ିଆ ବଢ଼ିଆ କଲେକ୍ସନ୍ ରଖିଛନ୍। ଆଉ କାଣା ଭାବୁଛନ୍? ଦୁକାନ କେ ଭିଜିଟ୍ କରୁନ୍। ଆଉ ଯେ ଯଦି ଅନଲାଇନ୍ କରବାର୍ ଲାଗି ଚାହୁଁଛନ୍, ସେ ଅନଲାଇନ୍ ବି ହେଇଯାଉଛେ। ଷ୍ଟାଣ୍ଡାର୍ଡ ଗୋଟେ କେନ୍ତା ଲାଗୁଛେ ଦେଖ। 6500 ଖାଲି ଶାଢ଼ୀ ଦେଖ। 6500, ମାତ୍ର 6500ରେ ଦେଖୁନ୍, ଶାଢ଼ୀ ଦେଖୁନ୍ ଖାଲି। ଆଉ ଦେଖିଲେ କି ଭିଡିଓରେ ଦେଖିଲେ କି ରିଏଲରେ ଦେଖିଲେ ବି ବାଉନି ନାଇଁ ପାରନ୍। ଦେଖୁନ୍ ଶାଢ଼ୀ। ଇଟା 6800 ପଡ଼ବା ଶାଢ଼ୀ, ଦେଖ କେନ୍ତା ଲାଗୁଛେ। 6800, ଇଟା ଡବଲ ସାଇନିଂ ଆସୁଛେ ନା? ଶାଢ଼ୀ। ଇଟା ସାଇନିଂ ବି ଆସୁଛେ ଦେଖୁନ୍। ସାଇନିଂ ଆସୁଛେ ଦେଖୁନ୍। ଦେଖ, ଇଟା ମାତ୍ର 6300ରେ ଦେମୁ ଶାଢ଼ୀ, ଦେଖୁନ୍ କେନ୍ତା ଲାଗୁଛେ ଯେ। 6300ରେ ହାତୀ ଡିଜାଇନ ରହୁଛେ ଦେଖୁନ୍। ଆମେ ଦେଖାମା ତ ହଁ। 5-10 ଦିନ ଭର ହେଇଯିବା, ଆମେ ଏନ୍ତା ନାଇଁ। ବାକି ବଛା ବଛା କିଛି ଇଟା ବିହାଘରିଆ କଲେକ୍ସନ ଦେଖାଉଛେ। ଦି ଚାରଟା ହେଭି ଡିଜାଇନ ଦେଖାମା, ଯେନ୍ତା ଶାଢ଼ୀ ଜାନି ପାରବେ। ଯେନ୍ତା ରହେଲା କୋଣାର୍କ ଡିଜାଇନ, ଦେଖୁନ୍ କେନ୍ତା ଲାଗୁଛେ ଯେ। ଡିଜାଇନ ଦେଖୁନ୍, କୋଣାର୍କ ଡିଜାଇନ ତ ଏବେ ବହୁତ ଚାଲୁଛେ। ମାତ୍ର 6200। ମାତ୍ର 6200ରେ ଦେଖୁନ୍ କୋଣାର୍କ ଡିଜାଇନ। ଇଟା ରେଡ୍ କଲର ରହୁଛେ ନା, ରେଡ୍ କଲର। ଶାଢ଼ୀ ଦେଖ, 8200 ଟଙ୍କା ଦେଖ ଶାଢ଼ୀ। ଇଟା ଦେଖୁନ୍, 8200 ଟଙ୍କାରେ କଫି ଆଉ ରେଡ୍ କଲର କମ୍ବିନେସନ ଅଛେ। ଆଉ ଯେନ୍ଟା ଆପଣମାନକୁ ଭଲ୍ ଲାଗୁଛେ, ଡେରି ନାଇଁ କରି ସ୍କ୍ରିନଶଟ ନେଇକି ହ୍ୱାଟ୍ସଆପ୍ ନମ୍ବରରେ ପଠେଇ ଦେଉନ୍। ଶାଢ଼ୀ ଦେଖାମା, ଦେଖୁନ୍, ଇଟା ଫୁଲ୍ ଟିସୁ। ଫୁଲ୍ ଟିସୁ ଉପରେ। ଫୁଲ୍ ଟିସୁ। କଟନ ଫୁଲ୍ ଟିସୁ ନା? ଶାଢ଼ୀ ଦେଖୁନ୍। ସାଇନିଂ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଯେ ଫଟୋ କଟନ ଫୁଲ୍ ଟିସୁ କଲେ ଆମେ ସାର୍ ଦେଇଦେମୁ, ଦେଖ ଶାଢ଼ୀ କେନ୍ତା ଅଛେ। ଇଟା ରେଟଟା ଶୋ କରା ନାଇଁ ହୁଏ। ନାଇଁ ହୁଏ ନା? ଇଥିର୍ ରେଟଟା ଶୋ କରା ନାଇଁ ହୁଏ। ଆପଣଙ୍କୁ ଭଲ୍ ଲାଗୁଛେ, ସ୍କ୍ରିନଶଟ ନଉନ୍, ହ୍ୱାଟ୍ସଆପ୍ ନମ୍ବର ଥି ପଠଉନ୍, ଆପଣଙ୍କୁ ଫୁଲ୍ ଡିଟେଲ୍ସଟା ମିଲିଯିବା। ଡିଜାଇନ ବାଲା ସବ୍ ହେଭି ଇନ ଅଛେ। ଆମକୁ କିଏ ବି କହେବେ ମିଲନ ଶାଢ଼ୀଟା ଦିଅ କହିଲେ ତାର ଭିଡିଓକୁ ଆମେ ଦେଇଦେମା ଶାଢ଼ୀ। ଦେଇଦେମା ନା? ଶାଢ଼ୀ ଖୁଲିକି ଦେଖି ଦଉଛେ, କେନ୍ତା ଲାଗୁଛେ। ଇଟା ମିଲନ ସପ୍ତା ନା କି ମିଲନ? ଷ୍ଟାଣ୍ଡାର୍ଡ ବର୍ଡର। ଷ୍ଟାଣ୍ଡାର୍ଡ ବର୍ଡରରେ। ଆର୍ ଦେଖୁନ୍ କେନ୍ତା ଲାଗୁଛେ। ଶାଢ଼ୀ ଦେଖୁନ୍ କେତେ ଗର୍ଜିୟସ୍ ଲାଗୁଛେ, ଖାଲି ପିନ୍ଧବି ପିନ୍ଧବି ମେତା ଲାଗବା। ଇ ସବ୍ ଶାଢ଼ୀ ମାନେ ଏନ୍ତା ଶାଢ଼ୀ ଦରକାର ତ ଲଭଲି ହ୍ୟାଣ୍ଡଲୁମ୍ରେ ଆସୁନ୍। ଜାନି ପାରବେ ଶାଢ଼ୀ ମାନେ କେନ୍ତା। ଆପଣଙ୍କୁ ଏତେ ଭଲ୍ ଭଲ୍ ଶାଢ଼ୀ ଯଦି ଦରକାର ଅଛେ, ଲଭଲି ହ୍ୟାଣ୍ଡଲୁମ୍କେ ଭିଜିଟ୍ କରୁନ୍। ଆଉ ଦାଦା, ଅନଲାଇନ୍ ବି କିଛି ସର୍ଭିସ ରଖୁଛନ୍ କି? ହଁ, ଅନଲାଇନ୍, ଅଫଲାଇନ୍ ଦୁଇଟା ଅଛେ। ଅନଲାଇନ୍ ଯିଏ ବି ନେବା, ପହଲା ଫୋନ୍ ସ୍କ୍ରିନଶଟ ଦେବା, ଷ୍ଟକ୍ ଅଛେ ଦେଖମା, ଯଦି ଥିବା ତ ଫୋନ୍ ପେ କରବା, ଆଡ୍ରେସ କେ ସେଣ୍ଡ କରିବା, କୋରିୟର କରମା। 3ରୁ 4 ଦିନ ଭିତରେ ଓଡ଼ିଶା ଭିତରେ, ଆଉ 5ରୁ 6 ଦିନ ଭିତରେ ଓଡ଼ିଶା ବାହାରେ। ଚାର୍ଜେସ୍ କେତେ ନଉଛନ୍ ଦାଦା? 3000 ଭିତରେ ଯେନ୍ ଶାଢ଼ୀ ନେବେ 70 ଟଙ୍କା, ବାକି ଫ୍ରି। ବାକି ଫ୍ରି ନା? ଦେଖୁନ୍, ଡେରି ନାଇଁ କରିକିନା ପଠଉନ୍ ସ୍କ୍ରିନଶଟ ମାନେ ସବୁ। ଆଉ ଯେନ୍ ଯେନ୍ଟା ଭଲ୍ ଲାଗୁଛେ ଶାଢ଼ୀ ଅପସନ୍ ଆହୁରି ସବୁ ବଢ଼ିଆ ବଢ଼ିଆ ଅଛେ। ମିକ୍ସ ପାଟ ଅଛେ, ଅରିଜିନାଲ ପାଟ ସବୁ ପାଇବେ। ମିକ୍ସ ପାଟ, ପାଟଲି ପାଟ, ଅରିଜିନାଲ ପାଟ, ସମ୍ବଲପୁରୀ ପାଟ ବି ଯେନ୍ଟା ରଖୁଛନ୍ ନା ସବୁ। ହଁ। ତାରପରେ ଯେନ୍ଟା ଆପଣଙ୍କର କଟନ ଶାଢ଼ୀ ରହିଯାଉଛେ, ଦିଆ ନିଆ ବିହାଘରିଆ ଶାଢ଼ୀ ରହିଯିବା ଆପଣଙ୍କର। ଆଉ ଆପଣ ନିଜେ ଆସିକିନା ଭିଜିଟ୍ କରୁନ୍ ଲଭଲି ହ୍ୟାଣ୍ଡଲୁମ୍, କୁଷ୍ଟାପଡ଼ା, ବଡ଼ ବଜାର ଏଇଟା।